ଜୁହାର, ଜୟ ମା ସମଲେଇ। Good morning. ଇହାଦେ ସକାଲର୍ ଟାଇମ୍ ହେଇଗଲାନ, ଗାଧି ଗୁଧା ସାରିନ। ଇହାଦେ ପୂଜା ଟିକେ କର୍ମା, ଆଉ ରୁଟି ରୁଟା କାଣା ଟିକେ କର୍ମି ଯେ, ରୁଟି କର୍ମୁ ନାହେଲେ ଅଟା ଚିଟକା ହେଇଛେ। ପୂଜା କରି ସାରିଲେ ତାପରେ ଛୁଆମାନକେ ଉଠଲେନ, ବ୍ରସ୍ ବ୍ରୁସ୍ ସାରି, ନିନି ତ ମୋର୍ ସାଙ୍ଗେ ଉଠୁଛେ, ବ୍ରସ୍ କରି ସାରିକରି ସେ ଗାଧି ବି ଦେଇଛେ ମୋର୍ ସାଙ୍ଗେ। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗ୍ବା। ଆଗକେ ବି ଭଲ୍ ଭଲ୍ ଭିଡ଼ିଓ ମାନେ ଦେମି। ଆଗକେ ଆଉ କାଣା କାଣା କରୁଛେଁ ଆଜି ଦେଖୁନ୍। ଆଜି ପୂଜା କର୍ମି, ତେହେରୁ ରୁଟି କରଲା ବେଲକେ ତେହେରୁ ରନ୍ଧା ବଢ଼ା କର୍ମି। ଇହାଦେ ପୂଜା କରି ସାରିନ ମୁଇଁ। ଏଇଟା ଦେଖୁନ୍, ଏଟା ଆମର କେତେ ଫୁଲ୍ ଆଜିକା ମାଖିଛନ୍ ମହାପ୍ରଭୁ ମାନେ। ଏଇଟା ସବୁ ଆମର ବାରିଆଡ଼ର ଫୁଲ୍ ଏ, ସବୁ ମନ୍ଦାର ଫୁଲ୍ ମାନେ ଫୁଟ୍ସି। ମଙ୍ଗଳା ମା ଏଇଟା ଆମର୍। ଆମର୍ ପୂଜା ଘର୍ ଭଲ୍ ଲାଗୁଛେ କେଁ ଯେ ବତାବେ। ମୋର୍ ପୂଜା କଲାଟା। ମତେ ଡେଲି ଦିନ ଫୁଲ୍ ଟିକେ ଭଲ୍ କରି ମଖାଲେ ଭଲ୍ ଲାଗ୍ସି, ଆର୍ ଫୁଲ୍ ଆମର୍ ବାରିଆଡ଼େ ମିଲ୍ସି ବୋଲି ମଖେଇ ହେସି। ଇହାଦେ ରୁଟି ରୁଟା ଟିକେ କର୍ମୁ। ଇହାଦେ ଏଇଟା ଦେଖୁନ୍, ରୁଟି କରୁଛେଁ ମୁଇଁ, ମା ବେଲୁଛନ୍, ମୁଇଁ ସେକୁଛେଁ। ଇହାଦେ ଆଉ ଇଆଡ଼େ ତରକାରୀ ବି ବସା ହେଇଛେ, ତରକାରୀ ବି ହେଇ ଆଇଲାନ। ପୂଜା ପୂଜି କରି ସାରିଲି। ଆଉ ଏଇଟା ରୁଟି ଟିକେ କରିଦଉଛେଁ। ତେଲ୍ ଟିକେ ଟିକେ ଦେଲେ ଭଲ୍ ଲାଗ୍ସି ବୋଲେ ତେଲ୍ ଟିକେ ଟିକେ ଦେଇଦେଉଛେଁ। ଶୁଖା ରୁଟି କେତେ ବନାବ? ଏଇଟା ତରକାରୀ ବି ହେଇଗଲାନ। ଦେଖୁନ୍, ଇହାଦେ ମୋର୍ ରନ୍ଧା ବଢ଼ା ଏଇଟା ସରି ଆସ୍ଲାନ ଟିକେ ଟିକେ। ଆଉ ରାନ୍ଧବାର୍ ଅଛି ଏଇଟା ମୂଲା ଶାଗ୍ ଟିକେ ସିଝେଇଛେଁ, ରାନ୍ଧମି ଯେ ମୁଗଫଲି ଦେଇକରି ମୂଲା ଥିରି ଶାଗ୍। ଆଉ ଏଇଟା ବଡ଼ି ଆଉ ପାତଲ୍ଘଣ୍ଟା ଖଟା କରିଦେମି। ଲେସୁନ୍ ଛଡ଼େଇକି ରଖିଛେଁ, ଏଇଟା ମୁଗଫଲି ବି ବାଟିକରି ରଖିଦେଇଛେଁ। ଆଉ ଏଇଟା ମୁଗ୍ ଡାଲ୍ ବସେଇ ଦେଇଛେଁ। ଆଜି ତ କିଛି ନି ରାନ୍ଧୁ, ଆଉ ତରକାରୀ ତୁରକୁରା ନି କରୁ, କାଁ କରି ତାପନେ ନାଇନ। ତା ରାତି ହେଲାନ ଗଲେନ, ଆଜି ରାତି ଯାକର ଆସ୍ବେ ପୁରା। ତାପନେ ନି ଥିଲା ଆମେ ତରକାରୀ ହେନ୍ତାଟା ମାନେ ରାନ୍ଧୁନି ବେଶୀ ଭଲ୍ ତୁନ୍ସା, କେନ୍তুନା ରାନ୍ଧୁନି। ଆଉ ଆମେ ଘରେ ମା, ମୁଇଁ ଆଉ ଆମର୍ ବାବୁ ନିନି ଅଛୁଁ। ଆଉ ସେ ମୋର୍ ଦିଅର୍ ବି ଅଛନ୍ ଯେ ସେ ତାକୁ ତୁମେ ଜାଣା ଦେଇଦେଲେ ଖାଏସନ୍, ହେନ୍ତା ନି ବାନନ୍। ଜାଣା ଦେଲେ ଖାଏସନ୍, ବାନିସନ୍ ବୋଲେ ତାପନେ ଟିକେ ବାନିସନ୍ ବୋଲେ ହେଥିଲାଗି ତାକର୍ ମନ୍ ପସନ୍ଦର ଜିନିଷ୍ ମାନେ ଆମେ ଘରେ ଥିଲେ ରାନ୍ଧସୁଁ। ଦେଖୁନ୍, ମୂଲା ଶାଗ୍ କେନ୍ତା କରି ରାନ୍ଧମି ଯେ ଦେଖାମି। ସିଝି ଗଲାନ ବି ଏଇଟା। ଏଇଟା ଇଣ୍ଡକ୍ସନ୍ ହିଟର୍ ବି ବସେଇ ଦେଇଛେଁ। ଆଉ ଇ ହିଟର୍ ନି ଲଗାଲେ ଆମର୍ ଘରର୍ ମା ମୁଇଁ ରନ୍ଧା ନିକେ ମୁଟେ ବିଲକୁଲ ଯାଏ ନାଇଁ। ବେଲେ ମୁଇଁ ଇଣ୍ଡକ୍ସନ୍ ହିଟର୍ ରାନ୍ଧି ଜାନେ ନାଇଁ ବେଲେ ଆଉ। ନାହେଲେ ଏଇଟା ଇଣ୍ଡକ୍ସନ୍ ହିଟର୍ ରାନ୍ଧିଥିଲେ ଗ୍ୟାସ୍ରେ ରାନ୍ଧମୁ ବୋଲୁଥିନୁ ଯେ ନାଇଁ ବେଲେ। ମୁଇଁ ଏନ୍ତା କରି ରାନ୍ଧି, ହେ ହିଟର୍ରେ ରାନ୍ଧି ଜାନେ ନାଇଁ, ମତେ ଇ ହିଟର୍ ହିଁ ସୁବିଧା ଲାଗ୍ସି ବେଲେ ଏଥିରେ ହେଥିଲେ ଡାଲ୍ ଡୁଲା ଭାତ୍ ଭୁତା ବସେଇ ଦେସୁଁ। ହେଲା, ଭୋଲ୍ଟେଜ୍ ତ ପୁରା ଟିକେ ନ ଆସୁଛେ, ନି ଆବାର୍। ଆଗକେ ଫେର୍ କେନ୍ତା ମୂଲା ଶାଗ୍ ରାନ୍ଧୁଛେଁ, ବଡ଼ି ଖଟା କରୁଛେଁ ଯେ ଦେଖାମି। ଦେଖୁନ୍, ଏଟା ବଡ଼ି ଖଟା କରବାର୍ ଲାଗି ଲେସୁନ୍, ମିର୍ଚା, ପର୍ଝନା ପୁରା କୁଟେଇ ଦେଲିନ। ଲେସୁନ୍ ଟିକେ ବେଶୀ ଦେଇଛେଁ, ବଡ଼ି ଖଟା ଭଲ୍ ଲାଗ୍ସି। ତାପରେ ଦେଇଦେମା ପାତଲ୍ଘଣ୍ଟାକେ। ପାତଲ୍ଘଣ୍ଟାରେ ମୁଇଁ ନୁନ୍ ନୁନା ଦେଇଦେଇଛେଁ। ଆଉ ଟିକେ କମ୍ କରି ଢାପି ଦେମା ଟିକେ। ଏଇଟା ସିଝୁଥାଉ ତେହେରୁ ପାତଲ୍ଘଣ୍ଟା। ମୋର୍ ରନ୍ଧା ବଢ଼ା ସରଲା। ଏଟା ବଡ଼ି ପାତଲ୍ଘଣ୍ଟା ଖଟା କରିଦେଇଛେଁ ଦେଖୁନ୍। ଆଉ ଏଟା ମୂଲା ଶାଗ୍ କରିଦେଇଛେଁ। ଆଉ ଏଟା ଡାଏଲ୍, ମୁଗ୍ ଡାଏଲ୍ ଟିକେ ଫୁଟେଇ ଦେଇଛେଁ, ହେଥିର୍ ଲାଗି ଟିକେ ଭଲ୍ ଲାଗ୍ବା ବୋଲି। ତାପରେ ବନ୍ଧା ବନ୍ଧି ଟିକେ କରିଦେସି। ଆଉ ଯେ ଗୁଧାମି ଫେର୍ ନିନିକେ। ଇହାଦେ 11 ବାଜିଗଲାନ, 11:15 ଆଡ଼କେ ହେଇଗଲାନ। ନିନିକେ ଗୁଧାମି ଇହାଦେ ଫେର୍। ମୁଡ୍ ଟିକେ ଛଡ଼େଇଦେମି ଆଜିକା ରବିବାର ଯେହେତୁ। ଇଟା ସବୁ ଜଗଡ଼ା ପକାବାର୍ ଲାଗି ବାଲ୍ଟିନ୍‌ରେ ରଖିଛୁଁ। ତଲକେ କେତେ ଉତରୁଥିବ ଚଢ଼ୁଥିବ ବୋଲି। ବେସିନ୍ ବି ନାଇନ ବେଲେ ପାଏନ୍ ପୁନି ସବୁ ଚଢ଼ାବାର୍‌କେ ପଡୁଛେ। ଇଟା କାର୍ତ୍ତିକ୍ ମାସ୍‌ରେ ବେସିନ୍ ମୁସୁନା ସବୁ ଲଗାବେ। ଆମର୍ ନିନି କେତେ ଉତ୍ପାତ୍ ହଉଛେ ପୁରା। ମୁଇଁ ନିନିକେ ଧରି କରି ସବୁବେଲେ ଖାଲି ରାନ୍ଧୁଛେଁ ନ। ଏଇଟା ଦେଖୁନ୍, ଇହାଦେ ପୂଜା ଘରକେ ଯାଇଛେ, କାଣା କାଣା ଫିକା ଫୋପଡ଼ା କରୁଛେ। ନାଇଁ, ନାଇଁ, ଜୁହାର କରୁଛେ। ଏଟା ଫିକୁଥିସି, କାହାର ଆବାଜଟା ଯଦି ପାଇଗଲେ ତେହେରେ ଜୁହାର କରିଦେସି ଏଇଟା। ଇ କମତି ହୁସିଆର ନାଇଁ ସେ ମୋର୍ ନିନି ବୋଲବାରଟା। ଜାଣା ଫିକା ଫୋପଡ଼ା କରୁଥିସି। ଇନୁ ବି ଟାଇଟ୍‌ଟେ ନି ଲଗେଇ କାଁ କରବ? ନି ଫିକନ ବେଟା। ଭିଡ଼ିଓ ଯଦି ଭଲ୍ ଲାଗୁଥିବା ବେଲେ ସବସ୍କ୍ରାଇବ୍ କରବ, ଲାଇକ୍ କରବ। ଆପଣମାନଙ୍କର ଆଶୀର୍ବାଦରୁ ହିଁ ମୁଇଁ ସବ୍ ଆଗକେ ବଢ଼ମି। ଆଉ ମୁଇଁ ଯେତେ ପରିଶ୍ରମ କରେ କି ଜାଣା କରେ ବି କିଛି ନାଇଁନ, ଖାଲି ଆପଣଙ୍କର ହିଁ ଆଶୀର୍ବାଦରୁ ହିଁ ହେବା। ଭଲ୍ ପାଇବାର୍ ଯେତେ ଦେବେ ସେତ୍କି ଭଲ୍ ଲାଗ୍ବା ବି। ମୁଇଁ ଭଲ୍ କରି ଭିଡ଼ିଓ ସବ୍ କହେବାର୍‌କେ ବେଲେ ନି ଜାନବାର୍, ଲେକିନ୍ ଆଗକେ ଭଲ୍ କରି ଆଉ ଦେମି ବୋଲିକରି ବି ମୋର୍ ବି ବିଶ୍ୱାସଟେ ଅଛେ। ପହଲା ପହଲା ତ ଆରମ୍ଭ କରିଛେଁ। ଆଉ ଏଥିରେ ବେଶୀ ସପୋର୍ଟ ବି କରୁଛନ୍ ଆମର୍ ନିନିର ବାପା, ତୁଇ ଦେ, ଦେ ବୋଲିକରି, ଭିଡ଼ିଓ ଦେ, ଭିଡ଼ିଓ ଦେ ବୋଲି। ତ ଏଇଟା ରନ୍ଧା ରୁନ୍ଧି ସବୁ ସରଲା, ବନ୍ଧା ବୁନ୍ଧି ବି ସବୁ ସରିଗଲା। ବାନ୍ଧିକିନା ଶୁଖେଇ ଦେଇଥିସି ଟିକେ। ଆଉ ଏଇଟା ବୁତଲ ବୁତଲା ବାଲ୍ଟି ବୁତଲା ସବୁ ଧରିକି ଫିର୍ ତଲକେ ଯିମୁ। ଆଉ ନିନିକେ ଗୁଧେଇ ଦେମି। ଦେଖୁନ୍, ସରଲା ସବୁ। ଏଇଟା ଦେଖ ତ, ପୁଅ ଜିତିଆ ଦିନୁ ରଖିଛେଁ ଇ ରୂପାର୍ ଗିଲାସ୍ ଆଉ ଚାମଚଟି ଯେ ମାଜିକରି ରଖବାର୍‌କେ ବି ଟାଇମ୍ ନାଇଁ ମିଲବାର୍। ଆଜି ରଖିଦେମି ମାଜିକରି। ସେ ଗୁରସ୍ ଖୁଆବାର୍ ଲାଗି ନେସି ମୁଇଁ। ଆମର୍ ସେ ନିନି ଫେର୍ ଭିତରେ କାଁ କରୁଛେ ଏଇଟା ଯେ। ଚାଲେ ନିନି। ତଲକେ ଗଲାନ କେଁ ହେଲେ ମୁଇଁ ନିନିକେ ଯେ ଘରେ ନୁରମି ଯେ ପାଏମି କେଁ। ଏଇଟା ଅଙ୍ଗନବାଡ଼ିନୁ ତାର୍ ବୁଟ୍ ଆଉ ମୁଜା ଆନିଛେ ଯେ କେଡ଼େ ଉଷଦ ହଉଛେ ଏଇଟା ମାଡ଼ମି ବୋଲି। ସ୍କୁଲ ତ ନି ଯିବାର୍ ତାଲ୍, ଇ ବର୍ଷ ନାଁ ଲେଖାମୁ ବୋଲୁଛୁ। ଠିକ୍ ଅଛେ। ଆଗକେ ଆଉ କାଁ କାଣା ତ ନି ଦେଇ ହୁଏନ। କାଁ କରି ଦେହରୁ ସନ୍ଧ୍ୟା ଟାଇମ୍‌ରେ ମୁଇଁ ଛୁଆର ଲାଗି ପାଗଲ ହେଇଯାଏସି। ଏ ଦେଖୁନ୍, ଏଇଟା ଖାଲି ମହାପ୍ରଭୁ ଘର, ମହାପ୍ରଭୁ ଘର ହଉଛେ ନା। ଠିକ୍ ଅଛେ। ଇହାଦେ ଦେଖୁନ୍, ସନ୍ଧ୍ୟା ବେଲ ଟାଇମ୍ ହେଲାନ। ଆଉ ଏଇଟା ସନ୍ଧ୍ୟା ଦେଲି ଆଉ ଉପରକେ ଆମର୍ ଟିକେ ଅଛେ ଆମର୍ ଗାଁର, ଏଇଟା ଆମର୍ ଗାଁ ଏ ଦେଖୁନ୍। ଏଇଟା ନିନିର୍ ସାଙ୍ଗେ ଆମେ ଅଛୁ ଦୁହି ମା ଝି। ନି ଛି, ଏଇଟା ନି ଛି, ଏ ଲାଇନ୍ ଥିବା ବେଟା। ନାଇଁ ଥିବା, ନି ଛି। ହଁ, ଆ ଇଆଡ଼କେ ଆ। ହଁ, ଚଲେଇଛନ୍, ଆ। ଏଇଟା ଦେଖୁନ୍, ସବୁଆଡ଼େ ଏଇଟା ଗାଁ ଭାଉରି ପୁରା ଘର ଅଛେ, ଆମର୍ ଘର ମଝିରେ ଅଛେ। କେତେ ପାରା ଉଡ଼ି ଉଡ଼ି ଯାଉଛନ୍। ଆରେ ଆମର୍ ଗାଁ ଶିବ ମନ୍ଦିର୍ ନ ଏଇଟା ସନ୍ଧ୍ୟା ଦିଆ ହଉଛେ। ଦେଖୁନ୍, ଘଣ୍ଟ ଶୁଭୁଥିବା ବି। ଆମର୍ ଇ ଗାଁ ଭଲ୍ ଲାଗ୍ସି। ଆଉ ଛାତ୍ ଉପରକେ ଟିକେ ରାତ୍ରି ବେଲା ଆସ୍ଲେ ଭଲ୍ ଲାଗ୍ସି, ସନ୍ଧ୍ୟା ଟାଇମ୍ରେ ଆମେ ଆଏସୁଁ। ଓ ବେଟା, ଏଇଟା ଆମର୍ ବାହାର୍ ଦେଖୁନ୍। ତଲ୍କେ ଏଇଟା ଯିବା ରାସ୍ତା ଆମର୍। ଏଇଟା ଆମର୍ ବାରିଆଡ଼େ ହେଟା ସିଧା, ହେଟା ଆମର୍ ବାରିଆଡ଼େ। ଦେଖ, ଆମର୍ ସିଧା ବାରିଆଡ଼େ ଏଟା। ଆମର୍ ନିନିକେ ଟିକେ ଦେଖ, ଖାଲି ମାର୍ ପଛ୍ ଛାଡ଼ବାର୍ ନାଇଁ, ଖାଲି ମୋର୍ ପଛେ ପଛେ ଅଛେ ନ। ଏ ନିନି, ତୁଇ କାଁ ହେଲା ବାହାରକେ ବୁଲି ନାଇଁ ଯିବା? ଦେଖ, କେତେ ବାରିଆଡ଼େ ଅଛି, ଦେଖ। ଇଆଡ଼େ ଆ କର୍, ମୁହଁ କର୍ ଟିକେ। ମୁହଁ କର୍ ଇଆଡ଼େ ଟିକେ। ହାଏ କରିଦେ। ଆଜି ତ ଏତ୍କି ଭିଡ଼ିଓ ଦେମି, ଆଉ ଆଗ୍କେ ଦେଇ ନି ହୁଏନ। ଦେଖୁନ୍, ଆମର୍ ଗାଁ ଭଲ୍ ଲାଗଲା କାଁ ବତାବେ। ଗାଁର ଭିଉଟା ଆମର୍ ମସ୍ତ ଲାଗ୍ସି ସନ୍ଧ୍ୟା ଟାଇମ୍ରେ, ରାତିରେ ଏଠାନେ। ଏଟା ଶଙ୍କୁର ଘରର କାମ୍ କରା ତାକର ଚାଲିଛେ ଏଇଟା ଆମର୍ ଘର୍ ପାଖରେ। ଆମରଟା ବି ଏଥିର୍ ସାଙ୍ଗେ କରା ଲାଗ୍ବା।